ତ ଆମେ ସକାଲୁ ସକାଲୁ ଦୁହି ମା ବେଟି ଇଟା କାହିଁ ବାହାରି ଗଲୁ, ଚାଲ ଦେଖମା। ହ୍ୟାଲୋ, ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛେଁ। ଇଟା ଆମେ ଯାଉଥିନୁ ମୋର୍ ମା ଘର୍। କାଏଁ ଯେ ଆମେ ଆଜ୍ ବସ୍ ଥି ଆସ୍ନୁ, ଚଲ କହେମି। ଇଟା ବାଟେ ପୁଲ୍ ଗୁଟେ ଆଇ ବୁଢ଼ୀଟେ ଦେଲେ। ତ ଆଜ୍ ଆମେ ଇଟା ବସ୍ ଥି ଯାଉଛୁଁ। କାଁ ହେଲା ଯେ ବସ୍ ଥି ଗଲୁ, ସେଟା ବି ଆପଣମାନକେ କହେମି। କାଏଁ ଯେ କି ଆଜି ମୋର୍ ଦିଅର୍ ଗାଡ଼ି ନେଇକିରି କାମ୍ ଭାଗିଦେଲେ, ତ ସେଥିର୍ଲାଗି ଆମେ ବସ୍ ଥି ଆଇଲୁ। ତ ଇଟା ବାଟେ ବସ୍ ଥି ଆଇବାର୍ ବେଲର୍ ଇଟା ଖାଇବାର୍ ମଜା ତ ବହୁତ ମଜା ଲାଗ୍ସି। ତ ଦେଖ, ଆମର୍ ନୁନି ଇଟା କେନ୍ତା ଖାଉଛେ ଯେ। ତ ଆମର୍ ବଡ଼ଗାଁକେ ଯିଏ ଯିଏ ଆସ୍ବ ହେଲେ, ଯେନ୍କି ଦାଦାର ଝାଲମୁଢ଼ି ନି ଖାଇବ ବେଲେ ଆଉ ବହୁତ ପସ୍ତାବ, କାଏଁ କି ଦାଦାର ଝାଲମୁଢ଼ି ବହୁତ ଭଲ୍ ଲାଗ୍ସି। ଇଟା ମେନ୍ ବସ୍ ଷ୍ଟାଣ୍ଡ ସାମ୍ନା ଥିନ ଅଛେ, ବସ୍ ଷ୍ଟପ୍ ସାମ୍ନା ଥି। ତ ଇଟା ତାର୍ ଝାଲମୁଢ଼ି ବହୁତ ଭଲ୍ ଲାଗ୍ସି। ତ ଯିଏ ବି ଆଇବ ହେଲେ ଇନର୍ ଝାଲମୁଢ଼ି ଖାଇକିରି ଯିବ, ନାହେଲେ ଆମର୍ ବଡ଼ଗାଁର ଝାଲମୁଢ଼ି ନି ଖାଇଲେ ପସ୍ତାବ। ତ କମେଣ୍ଟ ସେକ୍ସନରେ କମେଣ୍ଟ କରବ ଯିଏ ଯିଏ ଆଇବ ହେଲେ। ଇଟା ଫାଇନାଲି ପହଞ୍ଚି ଗଲୁ ମୋର୍ ମା ଘର୍। ଇଟା ବାଟେ ରାସ୍ତା। ଲିଜା ବି ଆଇଛନ୍। ଖୁସିରେ କେନ୍ତା ଆଗଲି ଆଗଲି ଯାଉଛେ ଦେଖ। ଲିଜା ବି ଆଇଛନ୍ କେଁ? ପଲେଇ ଆଇଲେନ। ବସିଛନ୍। ଲିଜା ଆଉ ସ୍କୁଟି। ଏଛେନ୍ ଟିକେ ଜୁହାର କର୍ମୁ, ଜୁହାର କରି ସାରିକିରି ଇଟା ପଲଉଛୁଁ। ଇଟା ଆମର୍ ଘର୍, ମୋର୍ ମା ଘର୍ ଯାଉଛୁଁ। ଇଟା ଏଛେନ୍ ଢୁକ୍ମୁ ଇଟା ଘରେ। ସେ ଆଗଲି ଟୁଡୁଂ ଟୁଡୁଂ ଢୁକି ଯାଉଛେ, ଦେଖି ପାରୁଥିବ କେନ୍ତା ଢୁକି ଯାଉଛେ ଯେ, ଢୁକି ଗଲା ସେ। ଖୋଲ୍ ଭଲସେ। ନି ଖୁଲି ଦେଲା କବାଟ୍କେ ହେଲେ ସେନୁ ମୁଇଁ ଇଟା କବାଟ୍କେ ଖୋଲ୍ଲି। ଆଉ ଢୁକ୍ଲୁ ଇଟା ଆମେ ବି। ତ ମୋର୍ ମା ସେଦି ଗାଧୁଥିଲା, ଇଟା ଦେଖି। ଏ ବୁଆ ରେ। ଆମର୍ ଘର୍ ଆଡେ। ଏଟା ମୋର୍ ମା ଘରେ କାଣା କାଣା ଯୋଗେଇଛନ୍। ତ ଦେଖ, ଆସ୍ଲା କିନି ସ୍ୱେଟର୍କେ ଖୁଲି ଦଉଛେ, ଘର୍ ଆଡେ ଆମର୍। ତ ଦେଖି ପକାଲି, ଆସୁନ୍ କି ସେ ଫୁଲ୍ଟା, ଲାଲ୍ ଫୁଲ୍ଟା, ଆମେ ବାଟେ ଧୋବ୍ ଫୁଲ୍। ଏ ବୁଆ, ଦେଖ ସେ, ଆମେ ଆନିଥିଲା ବେଲକେ ଫୁଲ୍ ଆଦି। ସେପ୍ଟି ଫୁଲ୍ ବେଲେ ଟିକେ ଭଲ୍ ଲାଗଲା ବେଲେ। ଫୁଟି ଯାଇଛେ ଯେ ମୋର୍ ଧଲା। କରି ପକାଲି। ତ ଏଇଟା ଆମେ ଘରକେ ଢୁକି ଗଲୁ ଏଛେନ୍। ଦେଖି ପାରୁଥିବ ଏଇଟା। ବେଗ୍ ବୁକା ଥକି ଯାଇଥିନୁ ପୁରା, ବେଗ୍ ବୁକା ମଡ଼େଇ ଦେଲେ, ମୁଇଁ ସିଧା ଘରକେ ଢୁକି ଗଲି।